ନମସ୍କାର। ବଡ଼ ବଡ଼ଖା ମାନକୁ ମୋର୍ ଜୁହାର, ସାନ୍ ମାନକୁ ମୋର୍ ଶୁଭେଚ୍ଛା। ମୁଇଁ ଜୀବନରେ କେଭେ ଭିଡ଼ିଓ ନାଇଁ ବନେଇଥେଁ କି ଭିଡ଼ିଓ ବନେଇକରି ନାଇଁ ଛାଡ଼ିଥେଁ। ଇଟା ପହେଲା ଥର ଲାଗି ଲୋକଙ୍କର ଭିତରେ ସଚେତନତା ଜାଗୃତ କରବାର୍ ଲାଗି ବୋଲିକରି ମୁଇଁ ଇ ଭିଡ଼ିଓଟା ବନଉଛେଁ। ଆପଣମାନଙ୍କୁ ପସନ୍ଦ ଲାଗଲେ ଦେଖିବେ ଆଉ ନିଜର ଭିତରେ ସଚେତନ ହେଇକରି ରହିବେ ବୋଲିକରି ବନଉଛେଁ। ଏବେ ଆମର୍ ବରଗଡ଼ ଜିଲ୍ଲା, ବଲାଙ୍ଗୀର ଜିଲ୍ଲା, ସୋନପୁର ଜିଲ୍ଲା, ଚାଷୀ ପ୍ରଧାନ ଯେନ୍ ଜିଲ୍ଲାମାନେ ଅଛେ, ଚାଷ୍ ପ୍ରଧାନ ଜିଲ୍ଲାମାନେ ଅଛେ, ଇ ମାନଙ୍କରେ ସ୍କ୍ରବ୍ ଟାଇଫସ୍ ବୋଲିକରି ଗୁଟେ ବେମାର୍ ବହୁତ ହଉଛେ, ଆଉ ସେଥିରେ ଲୋକ୍ ମରି ବି ଯାଉଛନ୍। ତ ଜାନମା ଆସୁନ୍, ଇ ସ୍କ୍ରବ୍ ଟାଇଫସ୍ କାଣା? ସ୍କ୍ରବ୍ ଟାଇଫସ୍ ହଉଛେ ଗୁଟେ ଜୀବାଣୁ, ଯେନ୍ଟା କି ଖେତ୍, ଖଲା, ନଏଦ୍, ନାଲା, ଯେନ୍ ଆମେ ଗାଧି ଯାଏସୁଁ ବନକେ, ବେଶୀ ଯେନୁ ଗହଲିଆ ଜଙ୍ଗଲ, ବୁଦା, ଘାସ୍, ଇନୁ ରହେସି। ତ ସେ ପୋକଟା କେନ୍ତା ଦେଖାଯାଏସି? ଲାଲ୍ କିଡ଼ାଟିଏ, ତାର୍ ଆଠଟା ଗୋଡ଼୍ ଥିସି, ଆଉ ଯେତେବେଲେ ସେ ମନୁଷ୍ୟମାନଙ୍କର ଦିହେଁ ଚର୍ମର କଣ୍ଟାକ୍ଟରେ ଆଏସି ଓ ତାର୍ ଲାଲ୍ ଯେନ୍ ଅଛେ, ହେ ଲାଲ୍ଟାକେ ଛାଡ଼ି ନେସି। ସେ ଲାଲ୍ଟା ଲାଗିଗଲା ପରେ ଆମର୍ ଦିହରେ ଇନଫେକ୍ସନ୍ ହେସି, ଆଉ ଇନଫେକ୍ସନ୍ ହେଲା ପରେ ବିଭିନ୍ନ ଲକ୍ଷଣମାନେ ଦେଖାଯାଏସି। ଲକ୍ଷଣମାନେ କାଣା ଦେଖାଯାଏସି? ଲକ୍ଷଣମାନେ ଦେଖାଯାଏସି ଜର୍ ଆନବା, ମୁଡ଼୍ ଦୁଖାବା, ମୁଡ଼୍ ବୁଲାବା, ଆଁଠୁ ଗଏଁଠ୍ ଯେତ୍କି ହାଡ଼୍ ଗୋଡ଼୍ ଅଛେ ସବୁ ଦରଦ୍ ହେସି, ତାର୍ ପରେ ବାନ୍ତି ବି ଲାଗ୍ସି, ଆଉ ଦିହି ସାରା ଫଲି ଯାଏସି। ଯେନୁ ସେ ପୋକଟା ଚାବ୍ବା ସେ ଜାଗାରେ କଲା ଦାଗ୍ ହେସି, ବ୍ରଣ ବାହାରଲେ ଯେନ୍ତା ହେସି ହେନ୍ତା ବାଗିର୍ ହେସି। ତାର୍ ପରେ ଆମେ ଯଦି ଜାନଲା ଇ ଆମକୁ ଚାବିଛେ ଇ ପୋକଟା କି କଲା ଦାଗ୍ ହେଇଛେ କି ଚାବଲା ପରେ ଆମେ ଯଦି ଦେଖଲା, ଆମେ ସାଙ୍ଗେ ସାଙ୍ଗେ ଯାଇକରି ଡାକ୍ତରଙ୍କର ପରାମର୍ଶ କରବାର୍ କଥା। ଡାକ୍ତର ପରାମର୍ଶ କରି ସାରଲା ପରେ ଯଦି ରକ୍ତ ପରୀକ୍ଷା କରବାର୍ ଲାଗି କହିଲେ ରକ୍ତ ପରୀକ୍ଷା କର୍ମା। ରକ୍ତ ପରୀକ୍ଷା କରି ସାରଲା ପରେ ଯଦି ଜାନଲା କାରଣ କାଣେ, ମ୍ୟାଲେରିଆ ଏ କି ଟାଇଫଏଡ୍ ଏ କି ସ୍କ୍ରବ୍ ଟାଇଫସ୍ ଏ କି ସାଧାରଣ ଥଣ୍ଡା କାଶ ଜର୍ ଏ, ତାର୍ ଚିକିତ୍ସାଟା କରବେ ଡାକ୍ତର। ତ ଡାକ୍ତରଙ୍କର ପରାମର୍ଶ ଅନୁସାରେ ଯାହା ଔଷଧ ଦେବେ ସେଟା ଖାଏମା। ଯଦି ହସ୍ପିଟାଲରେ ଭର୍ତ୍ତି କରା ଲାଗ୍ବା ବେଲେ ଭର୍ତ୍ତି ହେମା। ଇ ରୋଗ୍ ଏନ୍ତା କିଛି ଡରବାର୍ ନାଇନ। ଜାନଲା ପରେ ଆମେ ଯଦି ଚିକିତ୍ସା କଲା, ଇଟା 100% ଭଲ୍ ହେଇପାରବା। ଆଉ ଯଦି ଜାନଲା ପରେ ଚୁପ୍ ରହେମା, କିଛି ନା କଲା, ନିଜର୍ ମନେ ମନେ ଘିନି ଆନିକରି ଦୁକାନରୁ ଔଷଧ ପତର୍ ଖାଏଲା ବେଲେ ରୋଗ୍ ବଢ଼ି ଯିବାର୍ ଚାନ୍ସ ଅଛି। ଆଉ ବଢ଼ିକରି ମୃତ୍ୟୁ ଯାକ୍ ବି ଯିବା, ମୃତ୍ୟୁ ମୁଖରେ ବି ପଡ଼୍ମା। ତ ଇ ଯେନ୍ ରୋଗ ହେସି, ତାର୍ କାରଣ ହଉଛେ ସେ ଯେନ୍ ଜୀବାଣୁ ଚାବ୍ସି, ତାର୍ ନାଁ ହଉଛେ ଓରିଏନ୍ସିଆ ସୁସୁଗାମୁସି, ଯେନ୍ଟାକେ ଆମେ ଲାଲ୍ କିଡ଼ା କହେସୁଁ, ଚିଗର୍ ବି କହେସୁଁ। ଆମର୍ ସମ୍ବଲପୁରୀ ମାନେ ଲାଲ୍ କିଡ଼ା କହେସୁଁ। ତ ଆମେ ତ ଖେତ୍କେ ଯିବାର୍ଟା ଛାଡ଼ି ନାଇଁ ପାରୁଁ, କାରଣ ଆମର୍ ଚାଷ୍ କାମ୍ ହଉଛେ ଆମର୍ ମେନ୍ କାମ୍। ଆଉ ଆମର୍ ଜୀବିକା, ଆମର୍ ଜୀବନ ଜୀବିକା ଯଦି ଆମେ ନାଇଁ କର୍ଲା, ଖାଏମା କାଣା? ତ ଖେତ୍କେ ତ ଯିବାର୍କେ ପଡ଼୍ବା, ବାଧ୍ୟରେ ଯିମା, କିନ୍ତୁ ଆମେ ପ୍ରୋଟେକ୍ସନ୍ ନେଇକରି ଯିମା। କାଣା କର୍ମା? ଆମେ ଯଦି ଖେତ୍ ଖଲାକେ ଯାଉଛୁଁ, ସବୁଆଡ଼େ କପଡ଼ା ପିନ୍ଧମା, ଫୁଲ୍ ହାତ୍ ସାର୍ଟ ପ୍ୟାଣ୍ଟ ପିନ୍ଧମା, ଇଲାଷ୍ଟିକ୍ ବାଲା, ଯେନ୍ଟା କି ଭିତର୍ ଆଡ଼ୁ ଢିଲା ଥିଲେ ଯାଇକରି ସେ ପୋକଟା ଚାବି ନାଇଁ ପାରେ। ଆଉ ସୁଜ୍ ପିନ୍ଧମା, ଆଜକାଲ୍ ବଜାରେ ହଣ୍ଟର୍ ସୁଜ୍ ମିଲୁଛେ, ହାତେ ଗ୍ଲୋଭ୍ସ ପିନ୍ଧମା ଆଉ କାମ୍ କର୍ମା। ତାହେଲେ ଆମର୍ ସଂସ୍ପର୍ଶରେ ସେ ପୋକଟା ଆସିକରି ଆମକୁ ଚାବି ନାଇଁ ପାରେ, ନାଇଁ ଚାବଲେ ରୋଗ୍ ନାଇଁ ହୁଏ। ତ ଇଟା ହଉଛେ ସଚେତନତା ଆମର୍। ଇ ବେମାର୍ର, ଇ ସ୍କ୍ରବ୍ ଟାଇଫସ୍ର କିଛି ପ୍ରିଭେନ୍ସନ୍ ନୁହେସେ, ମାନେ ଟୀକା, ଯେନ୍ତା କି ଆମେ ପୋଲିଓ ଲାଗି ପୋଲିଓ ଟୀକା, ବିସିଜି ଟୀକା ଟିବିର ଲାଗି ନଉଛୁଁ, ଏନ୍ତା କିଛି ଟୀକା ନୁହେଁ ଆସେ ଇ ରୋଗ୍ ଲାଗି। କିନ୍ତୁ ହେଲା ପରେ ଇତାର୍ ଟ୍ରିଟମେଣ୍ଟ ଅଛେ। ଡକ୍ସିସାଇକ୍ଲିନ୍, ଡ୍ରଗ୍ ଅଫ୍ ଚଏସ୍ ହଉଛେ ଇତାର୍ ଡକ୍ସିସାଇକ୍ଲିନ୍। ଆମକୁ ଯଦି ହେଲା ଜାନଲା, ଡକ୍ଟର ଦେଖେଇକରି ଡକ୍ଟର ଯେତେ ଦିନ କହେବେ, ଦିନକ ଦୁଇଟା ଲେଖା ବଟିକା 5 ଦିନ ତକ୍ ଖାଇଲେ ଛାଡ଼ି ଯାଏସି। ଆଉ ଯଦି ବେଶୀ ହେବା ବେଲେ ଇଞ୍ଜେକ୍ସନ୍ ଦେବେ। ଆଉ ଅନ୍ୟ ଲକ୍ଷଣମାନେ ଥିବା, ଯେନ୍ତା କି ବାନ୍ତି ହଉଥିବା, ମୁଡ଼୍ ବୁଲଉଥିବା, ଜର୍ ହଉଥିବା ବେଲେ ତାର୍ ବି ଟ୍ରିଟମେଣ୍ଟ କରବେ। ଆଉ ଯଦି ଟ୍ରିଟମେଣ୍ଟ ନାଇଁ କଲା, ଅବହେଳା କଲା ବେଲେ ଇଟା ଆମର୍ ସବୁ ଭାଇଟାଲ୍ସ ଅର୍ଗାନ୍ ଯେନ୍ଟା କହେସୁଁ ଆମେ, ହାର୍ଟ, କିଡନୀ, ଲିଭର, ବ୍ରେନ୍, ଇ ସବୁ ଅର୍ଗାନ୍ ମାନଙ୍କୁ ଇ ବେମାରଟା ଏଫେକ୍ଟ କରସି। ସବୁ ଅର୍ଗାନ୍ ଏଫେକ୍ଟ କଲେ ଲାଷ୍ଟକେ ମଲ୍ଟି ଅର୍ଗାନ୍ ଫେଲୁଅର୍ ହେଇଯାଏସି। ଆଉ ମଲ୍ଟି ଅର୍ଗାନ୍ ଫେଲୁଅର୍ ହେଲେ ଜଣେ ମୃତ୍ୟୁ ମୁଖରେ ପଡ଼ବାର୍ ଚାନ୍ସ ଥିସି। ତ ଆପଣମାନଙ୍କୁ ମୋର୍ ଅନୁରୋଧ କି ଆପଣମାନେ ଅବହେଲା ନାଇଁ ହଉନ୍। ଯଦି ଖେତ୍କେ କାମ୍ କରି ଯାଉଛନ୍, ପ୍ରୋଟେକ୍ସନ୍ ନେଇକରି ଯାଉନ୍। କାମ୍ କରି ସାରଲା ପରେ ଆସିକରି ଭଲ୍ ଭାବେ ଧୁଆ ଧୁଇ କରି ଦେଖିନଉନ୍, ଯଦି ହେଇଛେ ପରାମର୍ଶ କରୁନ୍ ଡକ୍ଟର ସାଙ୍ଗେ। ଇଟା ଆମର୍ ରାଜ୍ୟ ସରକାର ସବୁ ଆମର୍ ଚିକିତ୍ସାଲୟ ମାନକେ, ମୁଖ୍ୟ ଚିକିତ୍ସାଲୟ, DHH ମାନକେ, ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟର ହସ୍ପିଟାଲ ମାନକେ, ମେଡ଼ିକାଲ କଲେଜ ମାନକେ ଇତାର ରକ୍ତ ପରୀକ୍ଷା ଆଉ ଚିକିତ୍ସା ସୁବିଧା ଯୋଗେଇ ନେଇଛନ୍। ତ ଆପଣମାନେ ମାଗଣାରେ ପାଇପାରବେ। ଏଥିର୍ ଲାଗି ମୁଇଁ ଏଇ ଭିଡ଼ିଓଟା ଆଜି ବନେଇଛେଁ। ଏତ୍କି କହୁଛେଁ, ଏତ୍କି କହିକରି ଆପଣମାନଙ୍କୁ ଅନୁରୋଧ କରୁଛେଁ, ଡରବାର୍ ନେନ, ସାମ୍ନା କର୍ମା, ଯେନ୍ଟା ହେବା ଦେଖାଯିବା। ଖେତ୍କେ ଯାଉଛୁଁ କାମ୍ କର୍ମା, ଯଦି ଯାଉଛୁଁ ପ୍ରୋଟେକ୍ସନ୍ ନେମା, ଆଉ ଯଦି ହେଇଗଲା ବେଲେ ଚିକିତ୍ସା କର୍ମା। ଆଉ ଗୁଟେ ଜିନିଷ୍ କହେମି, ଇ ବେମାର୍ ପଶୁମାନଙ୍କର୍ ଠାରୁ ମଣିଷମାନଙ୍କୁ ଡେଗ୍ସି। ଗାଈ, ଗୋରୁ, ଛେଲି, ମେଣ୍ଢା, ମୂଷା, କୁକୁର୍ ଏମାନଙ୍କର୍ ଦ୍ୱାରା ଆସିକରି ମନୁଷ୍ୟମାନଙ୍କର୍ କଣ୍ଟାକ୍ଟରେ ଆଏସନ୍ ଏମାନେ ଯେତେବେଲେ, ତାଙ୍କର୍ ଚର୍ମରୁ ଆମର୍ ଚର୍ମକେ ଆସିକରି ଇମାନେ ତାଙ୍କର୍ ଖାଦ୍ୟ ଖୋଜସନ୍ ଆମର୍ନୁ ଆଉ ବଂଶ ବିସ୍ତାର କରସନ୍ ଆଉ ଆମର୍ ଉପରେ